ଇଟା ଆମେ ହସ୍ପିଟାଲ ଆସିଛୁ ନାନୀକେ ନେଇକରି। ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ, ଆଉ ଆମେ ବି ସମସ୍ତେ ଭଲସେ ଅଛୁ। ଆଉ ଇହାଦେ 8:30 ବାଜିଲାନ, ଆଉ ଆଜି, କାଲି ବର୍ଷା ହଉଥିଲା, ଆଜି ଫେର୍ କା ପ୍ରବଳ ଖରା। ବେଲେ ଜଲ୍ଦି ଏକା ଗାଧି ଗୁଧା କରି ପୂଜା ପୂଜି ସାରିଦେଲିନ। ଆଉ ଚାଲୁନ୍, ମୁଇଁ ଆପଣମାନଙ୍କୁ ମୋର୍ ଆଜିର ୱେଟ୍ ଦେଖାମି। ବେଲେ କାଲି ମୁଇଁ ଆରୁ ଭିଡ଼ିଓ ନି ବନେଇନ। କାଲି ଯେନ୍ ବିରିୟାନୀ ଚିକେନ୍ ଖାଇଥିଲି ନିକେ, ମୋର୍ ଅଧା କେଜି ୱେଟ୍ ବଢ଼ି ଯାଇଥିଲା ଭାତ ଖାଇକରି। ଆଉ ସକାଲେ ଭାତ ଖାଇଥିଲି, ରାତି ବି ବିରିୟାନୀ ଖାଇଥିଲି। ଆଉ ପୁରା କାଲି ପୁରା ଚିଟିଂ ଦିନ ଭର୍ ହେଇଛେ ମୋର୍, ପୁରା ଚିଟ୍ ମିଲ୍ ମାନେ ହେଇଛେ ବହୁତ୍। ବେଲେ କାର୍ବୋହାଇଡ୍ରେଟ୍ ବହୁତ୍ ଖାଇଦେଲା ଲାଗି ନିକେ ୱେଟ୍ ବଢ଼ିଗଲା। ବେଲେ ସେଥିର୍ଲାଗି ଆଜି ଆର୍ କିଛି ନି ଖାଏନ ଆଜି। ବେଲେ ତୁନ୍ ଶାଗ୍ ବି କିଛି ନିନ, କାଣା କାଣା ରାନ୍ଧମି ଯେ କିଏ ଜାନେ। ବେଲେ ଯେ ରାନ୍ଧବା ତାର୍ ଉପରେ ସବୁ ମୋର୍ ଟେନସନ୍। ତାଙ୍କୁ କହିଲି ନା, 2-3 ଦିନ ହେଲାନ କାମରେ ଏତେ ବିଜି ଅଛନ୍ ଯେ ତୁନ୍ ଶାଗ୍ ବି ଆନି ଦେଇ ନି ପାରବାର୍। ବେଲେ ନିକେ ହେଟା ଆଜି ରାନ୍ଧି ବାଢ଼ି ସାରିଲେ ଯିମି ତ ଯିମି 12 ବଜେ ଆଡ଼େ, ନିହେଲେ ନିକେ ଉପର ବେଲି ହେଲେ ଡେଲି ମାର୍କେଟ ଟିକେ ଯିମି ତୁନ୍ ଶାଗ୍ ଘିନି ବଲି ଭାବୁଛେଁ। ଦେଖୁଁ କାଣା ହଉଛେ, ଯାଣା ବି ଥିବା ଆଜି ଆଡ଼ଜଷ୍ଟ କରିଦେମି ଇହାଦେ। ଆଉ 4 ବଜେ ଘିନି ଯିମି, ଏତେ ଖରାରେ ତ ଯେଇ ନି ହୁଏ। ଆଉ ଚାଲୁନ୍ ଫିର୍ ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ମାନେ ଚ୍ୟାନେଲ୍ରେ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ। ତ ଇହାଦେ ଦେଖୁନ୍ ବାଜିଲାନ 10, ଆଉ କାଲି ଆମ୍ ମାନେ ଫଳିଛି ତାଲି, ଗୁଟେ ଗୁଟେ ଅଛେ ତାଲି ହେନ୍ତା ଦେଖ। କାଲି ଧୁକା ପବନରେ ସବୁ ଅଧା ତ ଝଡ଼ିଗଲା। ଆଉ ଏଇଟା ମୁନଗା ଶାଗ୍ ଗୁରା ତୁଲି ଯାଇଛେ, ଉପରେ ଏଟା କଅଁଲି କଅଁଲିଟା ଅଛେ। ଆଜି ଶାଗ୍ ନି ଘିନି, ଶାଗ୍ ନି ହେଲେ ତ ଆମେ ଚଲି ନି ପାରୁ। ବେଲେ ରନ୍ଧା ବଢ଼ା କାଣା କରମି ବୋଲିକରି ଭାବି ଭାବି କରି ନିକେ ଶାଗ୍ ଗୁଟେ ଆଇଟମ୍ ହେଇଗଲା ନିକେ, ଯେହିଁ ତେହିଁ କରି ଚାରିଟା କରିଦେଲେ ସରଲା ଆଉ। ଇହାଦେ 11:30 ବାଜିଲାନ, ଆଉ ଇହାଦେ ହେଟା ଡକ୍ଟର ଫୋନ୍ କଲେ, ଫଟୋ ପଠାଲେ ନାନୀ ତାକର୍ ଯେନ୍ ସେ ଘା'ର, ବେଲେ ନିକେ ଡ୍ରେସିଂ ଟିକେ କରିଦେବ ବୋଇଲେ। ତ ଇହାଦେ ଆମେ ହସ୍ପିଟାଲ ଯିମୁ ଡ୍ରେସିଂ କରି। ତ ରନ୍ଧା ବଢ଼ାରେ ଯାହା ତୁନ୍ ଶାଗ୍ ଥିଲା ସବୁ ରାନ୍ଧିଛେଁ। ଏଇଟା ଦେଖୁନ୍, ମୁନଗା ଶାଗ୍ ଆଉ ଦହି ବାଇଗନ୍ କରିଦେଲି, ଆଉ ପାପଡ଼ ଛାଣିଦେଲି, ଆଉ ଖଡ଼ା, ମାଖନ୍, ଚନା, ଏଇଟା ତରକାରୀ ଦେଖୁନ୍ ବନେଇ ଦେଇଛେଁ। ଆଉ ଦାଏଲ୍, ଆଉ କିଛି ରନ୍ଧା ବଢ଼ା ନି କରିନ, ପାପଡ଼ ଛାଣି ଦେଇଛେଁ। ତ ଏଇଟା ରନ୍ଧା ବଢ଼ା କରିଦେଲିନ, ତାପରେ ଆମେ ଯିମୁ ଇହାଦେ ହସ୍ପିଟାଲ। ଆଉ ନାନୀର ଟିକେ ସେ ଯେନ୍ ବେଶୀ ଯେନ୍ ଗୁଟେ ଦୁଇଟା ଜାଗାରେ ଯେନ୍ ବେଶୀ ଟିକେ ପୁଡ଼ିଥିଲା, ସେ ଜାଗା ଟିକେ ପାଚଲା ଭଲିଆ ଦିଶୁଛି, ହଲଦିଆ ହଲଦିଆ ଟାଇପ୍ର। ବେଲେ ଯାଉଛୁ। ଇଟା ଆମେ ଡ୍ରେସିଂ କଲୁଁ, ତାପରେ ଫେର୍ ଆଜ୍ଞା ଡକ୍ଟର ମେଡିସିନ ଲେଖିଦେଲେ। ମେଡିସିନ ଲେଖିଦେଲା ପରେ ଇଟା ମେଡିସିନ ଆନଲୁ, ଆଉ ଇଟା ଯାଉଛୁଁ ଘରକେ। ହେଟା କାଁ ଅଛି? ପାଞ୍ଚଟା ଏଇ ଗୋଟେ ଷ୍ଟ୍ରିପ୍ ଆନି ଦେବୁ ବୋଲିଥିଲା ଯେ। ବ୍ଲଡ୍ ପ୍ରେସର ନାଇଁ। ମାକେ ବି ଧରେଇ ଦେଇଥିଲେ, ଠିକ୍ ହେଇଥିବା, ଦେଖେଇ ଦେଇଥିଲେ କି। ହଁ, ଖାଲି ଖାଲି ଅଛନ୍। ଟିକେ ନମ୍ବର ଲାଗା। ହେ, ଆବ ଫେରତ ତ ବୋଲଛେ। ପରଦିନ ଆଡ଼େ ଦାଦା ଥିଲେ ହେଲେ ହେଇଯିବ। ମତେ ତ ସେ ଜଣା ନାଇଁ ନ କିଛି ଏଠି ହସ୍ପିଟାଲ ବାବଦରେ। କେନ ସେ ଗାଡ଼ି, ହେଟା କାଇଁ ଗାଡ଼ି ଆମର? ହ୍ୟାଲୋ ଫ୍ରେଣ୍ଡସ୍, ଇହାଦେ ଦେଖୁନ୍ 5:30 ହେଲାନ, ଆଉ ଇହାଦେ ଆମେ ତିନି ମା ଝି ମାର୍କେଟ, ତୁନ୍ ଶାଗ୍ ଘିନି ଯାଉଛୁଁ ଡେଲି ମାର୍କେଟକେ। ଏବେ କଲେ କଲେ ଉତରୁ। ହଁ, ଛାଡ଼ିକରି କେନ୍ତା ପଲଉଛୁ ରେ ମାମା? ଇସା, ରିସା ଆଉ ମୁଇଁ। ଘରେ ତୁନ୍ ଶାଗ୍ କିଛି ବି ନିନ, ତୁନ୍ ଶାଗ୍ ଘିନି ଯାଉଛୁଁ, ମଜା ଲାଗ୍ବା। ଚାଲୁନ୍ ଯିମା, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଗାଡ଼ି ଥି ପଢ଼ି ପାରବା। पढ़ने वाले बच्चे कहीं भी। ଇସା ତାର୍ ହୋମୱାର୍କ ନି ସାରିଥାଇ, ଇହାଦେ ସାର୍ ଆସବେ ବେଲେ ନିକେ, ସେଥିର୍ ଲାଗି ଇଟା ଧରିକିରି ଆସିକିରି ହୋମୱାର୍କ କରୁଛେ। ବେଲେ ମୁଇଁ ତାକେ ଏଟା କହୁଥିଲି, ଏନ୍ତା ଗାଡ଼ି ଥି କିଏ ପାଠ୍ ପଢ଼ସି ବୋଲିକିରି। ବେଲେ ଇମକୁ ନିକେ ମୁଇଁ ଗାଡ଼ି ଥି ଏନେ ବସେଇ ଦେଇଥିମି ଦୁଇ ବୁହେନ୍କେ, ମୁଇଁ ଡେଲି ମାର୍କେଟ ଯିମି, ତୁନ୍ ଶାଗ୍ ଘିନ୍ମୁ, ତୁନ୍ ଶାଗ୍ ଘିନ୍ଲା ଭିତରେ ମୁଇଁ କରିଦେମି ବୋଲୁଥିଲା ତାର୍ ହେଟା ସବୁ ଯାହା ବି ହୋମୱାର୍କ ମିଲିଛେ। ତାପରେ ନିକେ ରିଲାଏନ୍ସ ଯିବାର୍ ଲାଗି ଏଟା ଦୁଇଟା ମୋର୍ ସାଙ୍ଗେ ଯାଉଛନ୍, ନିହେଲେ ନି ଯାଇଥିତେ। ଧରିକିରି ଫସି ଯିବାରଟା। ଆଉ ଏଇଟା ଦେଖୁନ୍, ଏଇଟା ଡେଲି ମାର୍କେଟକେ ଏଇଟା ଆମେ ପହଞ୍ଚି ଗଲୁନ, ଗାଡ଼ି ପାର୍କିଂ କରି କରି। ତାପରେ ଇମାନେ ଇସା ରିସାକେ ଗାଡ଼ିରେ ଛାଡ଼ିଦେମି, ଆଉ ଏକଲା ଯାଇକରି ତୁଲସା ଘିନିକରି ଆନମି, ଆଉ ଆସଲା ବେଲେ ରିଲାଏନ୍ସ ଯିମୁ। ଆଉ ବଜାର କରବାର୍ ଲାଗି କାହା କାହାକେ ଭଲ୍ ଲାଗ୍ସି, କମେଣ୍ଟ କରବେ। ମତେ ତ ବହୁତ ବଢ଼ିଆ ଲାଗ୍ସି ତୁଲସା ଘିନବାର୍ ଲାଗି। ଆଉ ବେଗ୍, କେଡ଼େ ବେଗ୍ ଗୁଟେ ଧରିକିରି ଆସିଛେ। ଆଉ ଇଆଡ଼େ ଏଇଟା ମାନେ ବ୍ୟାକ୍ ସାଇଡ୍ ଡେଲି ମାର୍କେଟର। ଏଇଟା ଦେଖୁନ୍, ଏଇଟା ଏତ୍କି ସାମାନ ଘିନି ସାରିଲିନ। ଆଉ ତୁନ୍ ଶାଗ୍ ବହୁତ ରେଟ୍, ବହୁତ ରେଟ୍ ଅଛେ। ବାକି ଖାଲି ସବୁଥିରୁ ଶସ୍ତା ବାଲା ବାଇଗଣ ଅଛେ। ଆଉ ବାକି ସବୁ 30, 40 ଏନ୍ତା ସବୁ ଅଛେ। ଆଉ ପାତଲଘଣ୍ଟା ତ ଆଜି ପୁରାପୁରି 60 ଥିଲା। ସବୁ ରେଟ୍, କାଣା କରବେ, ନି ଖାଇଲେ ବି ନି ଚଲି ପାରୁ। ଇଟା ଆମେ ଫେର୍ ଦେଖୁନ୍, ତୁନ୍ ଶାଗ୍ ଘିନି କରି ଇଟା ଡେଲି ମାର୍କେଟ, ସରି, ଡେଲି ମାର୍କେଟ ବୋଲଛେଁ, ରିଲାଏନ୍ସକେ ପଲେଇ ଆସ୍ଲିନ। ଆଉ ରିସାକେ ନି କହନ ଯେନ୍ତା ହଉଥିଲା ଯେ, ଆଉ ସବୁ ଜିନିଷ୍ ନେଇଯିମି ବୋଲେ, ସବୁ ଯେନ୍ ଜିନିଷ୍ ବି ଦେଖଲେ। ଆଉ ଆଜି ପୁରାପୁରି ଲିପଷ୍ଟିକ୍ ଲଗେଇ ଲୁଗା କରି ଆସିଛେ। ମୁଇଁ ବୋଇଲି ଫଟୋ ଗୁଟେ ଉଠାରେ ମାମା ବୋଇଲି ଯେ ନିକେ ଯେନ୍ତା ଫଟୋ ଉଠେଇଥିଲା ଯେ ନି କହନ ପୁରାପୁରି। ଆଉ ଇଏ ଉସତ୍ ହେଇକରି ନିକେ ମତେ ଆ, ଆ ବୋଲିକି ଡାକି ନେଉଛେ ଖାଲି, ଇଟା ଘିନ୍ ଦେ, ସେଟା ଘିନ୍ ଦେ ବୋଲିକିରି। କାଣା ନବ? ଇ ବିକୁଟ ନବ? ଏଟା ନବ, ଖାଇବ ତ? ଆଉ କେନ୍ଟା? ହୁସ୍? ହୁସ୍ ଇନ ନାଇଁ, ଆର ଆଡ଼େ ଅଛେ ହୁସ୍। ଇ ବିକୁଟ ନେମା? ନି ନଉ। ସବୁ ମନ କରୁଛେ, କାଣା ନେବା କିଏ ଜାନେ। ତୁଇ ଓରିଓ ତ ଦେଖ କାନି, ତୁଇ ଓରିଓ ଖାଉନି। କାଣା ଗୋଟେ ଦେଖା। ଚୁଇଙ୍ଗମ୍ ନବ? କେନ୍ତା ମାମ୍ କରସନ୍ ହେଟା? କେନ୍ତା କରି ମାମ୍ କରସନ୍? କିଏ ଜାନେ, 7 ବାଜିଥିବା। ଏଟା ନିକେ 7:30 ବାଜଲାନ, ଆସ୍ଲୁ ଯେନ୍ତା ନିକେ। ଏଟା ନାନୀମାନେ ସବୁ ଆସିଥିଲେ ଆମର୍ SHG ଗ୍ରୁପ୍‌ର, ଏଟା ମିଟିଂ ବେଲେ ଯେନ୍ ଆମେ ଲୋନ୍ ଆନିଛୁଁ, ମାସ୍କ ମାସ୍ ଯେନ୍ ପଇସା ଦେବାର୍ ଥିସି କିନି, ସେଟା, ସେଥିର୍ଲାଗି ମିଟିଂ ରଖା ହେଇଥିଲା। ଆଉ ଇତାକେ ଦେଖୁନ୍, ଇଆଡ଼େ ଆସିକି ଶୁଇଛେ, ସିଆଡ଼େ ସେ ବଡ଼ ପପକର୍ଣ୍ଣଟେ ପ୍ୟାକେଟ୍‌ଟେ ଆନିକରି, ଆଉ ତୁନ୍ ଶାଗ୍ ସବୁ ଏଇଟା ଆନିଥିଲି, ଯାହା ବି ହେଟା ସବୁ ରଖା ରଖି କରୁଛେ। ସବୁ ହେଟା ରଖ୍ଲିନ, ଆଲୁ, ଉଇଲ୍, ସବୁଥିରୁ ସବୁ ଜିନିଷ୍ ଯାହା ବନ୍ଧାକୁବି ତ ଯାହା ଲାଗ୍ବା କି ଆନି, ତଥାପି ବି ଆନି ପକାଲି। ଆଉ ପୁଟଲ୍, ବନ୍ଧାକୁବି, କାକେର୍, ମାଖନ୍, ମାଖନ୍ ତ ତିନିଟା ଆନି ପକେଇଛେଁ, ଯେହେତୁ ଖଡ଼ା ମାଖନ୍ ରାନ୍ଧବାର୍ ଅଛେ, କ୍ୟାପ୍ସିକମ୍, କଦଲୀ, ବାଇଗନ୍, ସବୁ, ପଣସ୍ ବି ଦୁଇ ପ୍ୟାକେଟ୍ ପୁରା ଆନି ପକେଇଛେଁ, ଦୁଇ ଜରି। ତାପରେ ନିକେ, ତାପରେ ରନ୍ଧା ବଢ଼ା କରବାର୍ ଟାଇମ୍। ଧନିଆ ପତ୍ର। ଅଟକ ରେ। ପଘା ଲୁଇଲା ରାନ୍ଧିଛେ ଆଜି। ରାନ୍ଧିଛ? ଆଜି ମୁଇଁ ଏକଲା ଯାଇଥିଲି ଟିଉସନ୍। ଇହାଦେ ପଢ଼ାକୁ ଛୁଆକେ ଦେଖୁନ୍, କଫି, ଏନ୍ତା କଫି, କେନ୍ତା କଫି ବନେଇଛେ ଦେଖା ତ ରେ ମାମା। କୋଲ୍ଡ କଫି ବନେଇଛେ। Iced coffee. और मैगी। सर्च हिस्ट्री नहीं दिखाने का। ରାତିରେ ଇତାକେ ଭାତ୍, ରୁଟି କିଛି ନାଇଁ ରୁଚଲା। ଆଉ ଇଟା କୋଲ୍ଡ କଫି ବନେଇଛେ, ଆଉ ମ୍ୟାଗି ଯେନ୍ ଡବା ବାଲା ମ୍ୟାଗି ଆନିକରି ଆସିଥିଲା ହେଟା, ହେନୁ ରିଲାଏନ୍ସରୁ। ଆଉ ଇଟା ଇହାଦେ ଖାଉଛେ, ଆଉ ଏଟା ପଢ଼ାପୁଢ଼ି କରୁଛେ। ଆଉ କାଲି ହେଟା ଫେର୍ ସାବିତ୍ରୀ ବ୍ରତ ଅଛେ, ବେଲେ ସେଥିର୍ ଲାଗି ମୁଇଁ ଆଜ୍ ପଖାଲ୍ ବି ଖାଇ ଦେଇଛେଁ। ପଖାଲ୍ ବି ଦୁଇଟା ଖାଇଲି, ମତେ ନାନୀ ଖାଇଲେ ଯେନ୍ତା ନିକେ ମତେ ବି ଖାଇବାର୍ ଲାଗି ମନ୍ ଲାଗଲା। ଆଉ ଆଜି ମା ବି ଖାଇଛନ୍ ପଖାଲ୍। ତ 3-4 ଦିନ୍ ହେଲାନ ମା ଖାଉଛନ୍। ଆଉ କାଲି ତ ସାବିତ୍ରୀ ବ୍ରତ ଉପାସ୍ ଲାଗି ନିକେ ସମସ୍ତେ ଆଜି ପଖାଲ୍ ଖାଇଛୁଁ। କାଲି ମୋର୍ ଓଜନ୍ ଫେର୍ କେତେ ହେବା ଯେ କିଏ ଜାନେ ବା, ଯାହା ହଉଛେ ହଉ, କେତେ ହେଲେ ମୋର୍ ଟେନସନ୍ କରବା ଭୁକେ ଶୋଷେ ମରିକରି। ବେଲେ ଇହାଦେ ଏଟା ଖାଇ ଖୁଆ ଦଉଛେଁ। ଆଉ ସାବିତ୍ରୀ ବ୍ରତର ଫୁଲ୍ ଭିଡ଼ିଓ ଦେଖିପାରବେ, ଇଟା ଟିକେ ଭିଡ଼ିଓ ଭଲସେ ବନେଇ ନି ପାରୁଥାଇ। ତ ଚାଲୁନ୍ ଫିର୍ ଭିଡ଼ିଓକେ ଏନେ ରଖୁଛେଁ। କେନ୍ତା ଲାଗଲା ଯେ କମେଣ୍ଟ କରବେ, ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ। ତ ଅଭ୍ୟାସ କର। ମର୍ଣ୍ଣିଂ ୱାକ୍ ବି ହେଇଯିବା ଆମର। ଆଉ ହେତେଲେ ତ ଚାଲି ଚାଲି ଯା ସକାଲୁ ସକାଲୁ, 6:30 ବଜେନୁ କିଏ ଗାଡ଼ି ଥି ଯାଏସି?